ସେ ତ ବଡ଼ ନି, ପୁରା ଇ ସାଇଜର ଗଛ, ଇ ସାଇଜର। ପାଟା ଲାଗିଛେ ଢେର, ପୁରା ତିନିଟା ଲାଗଲା ହେନ୍ତା ଲାଗୁଛେ ସାୟଦ, ନାହେଲେ ହେତେ ନି ଗଡ଼ି ଯିବାର କଥା। ମାନେ ଲାଇନ୍ କେନ୍ତା ନି ଲାଗିଛେ ଭାବ, ଦେଖ ଏଟା ପୁଡ଼ି ଯାଇଛେ କୁଲକୁଲା। ସର୍ଭିସିଂଟା ତ କମ୍ପ୍ଲିଟ୍ ହେଇଗଲା, ଯେନ୍ତା କି ଦେଖିନ ୱାସିଂ ବି ହେଇଯାଇଛେ, ଗାଡ଼ି ମେଟବା କି ନି ମେଟେ କହି ନି ପାରେ, ଲେକିନ୍ ଏବେ ପାନା ଚିହ୍ନା ଅଛି ତାଲି, ଲେକିନ୍ ସର୍ଭିସିଂଟା କମ୍ପ୍ଲିଟ୍ ହେଇଛେ। ଯେନ୍ତା କି ଇନେ ଥିଲା ପାନା ଚିହ୍ନା, ଆଉ ତ ଏବେ ନାଇନ ବର୍ତ୍ତମାନ ଦେଖ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ମୁଇଁ ଖେତରେ ଅଛେ, ଆଉ ଏବେ ବସିଥିନି ବର୍ତ୍ତମାନ, ଆଉ ଗାଇସ୍ ଚମକି ପଡ଼ନି। ତ କାଁ ହେଲା ଯେ କି ବୋଲେ ଗାଇସ୍, ଆମର ଇନେ ଯେନ୍ତା କି ଲାଇନ୍ର ଗୁଟେ ବ୍ଲାଷ୍ଟିଂ ହେଇଗଲା। କେନ୍ତା କରି ଗାଇସ୍, ସେଟା ଗୁଟେ ଲାଇନ୍ ତାର ଥିଲା, ଆଉ ଗଜା ଯେନ୍ତା କି ଛିଙ୍ଗିନା ଡାଇରେକ୍ଟ ବ୍ଲାଷ୍ଟିଂ ହେଲା। ତ ବର୍ତ୍ତମାନ ମୁଇଁ ଅଛେ ଖେତରେ, ଆଉ ଖେତରେ ହିଁ ଏକା ସେ ଜିନିଷଟା ହେଲା, ଯେନ୍ତା କି ଆମର ଖେତର। ତ ଯେହେତୁ ଲାଇନ୍ ତାର ଯାଇଛେ, ମୁଇଁ ତମକୁ ଦେଖେଇ ଦଉଛେ ବର୍ତ୍ତମାନ। ତ ଗାଇସ୍, ଖତରା ପୁରା ଚମକି ପଡ଼ନି। ମୁଇଁ କୁଆଁରେ ବସିଥିନି, ଇନେ ନାଇଁ, ତ କୁଆଁରେ ବସିଥିନି ଆଉ ମୋବାଇଲ୍ ଦେଖୁଥିନି। ତ ଯେନ୍ତା କି ରିଲ୍ସ ଦେଖଲା ଟାଇମ୍ରେ ଯେନ୍ତା କି ଡାଇରେକ୍ଟ ବ୍ଲାଷ୍ଟିଂ ହେଲା, ବଁ କଲା, ଖତରା ପୁରା ବ୍ରାଟ କଲା। ତ ସେଥିର୍ଲାଗି ମୁଇଁ ସେଟା ଚମକି କରି ଆନି ଦେଖିନି କି କେତେ ସାଇଜର ପୁରା ଡାହିଁ ଲାଗୁଛେ, ମୁଇଁ ତମକୁ ଦେଖେଇ। ସେ ତ ବଡ଼ ନି, ପୁରା ଇ ସାଇଜର ଗଛ ବା, ଇ ସାଇଜର। ତ ଗାଇସ୍, ଇ ସାଇଜର ଗଛ ବା, ଇ ସାଇଜର ଗଛ ଯେନ୍ତା କି ଲାଗେ, ମାନେ ଖେତେ ନି ଅଛି କି ଯେନ୍ ଆମର ବଡ଼ ବଡ଼ ଗଛ, ବଉଣ୍ ଗଛଟେ। ତ ଦେଖିଥିବ କି ଇଟା ତ ଦେଖିଥିବ, ସବୁବେଲେ ଦେଖିଛେ ଇ ଗଛ। ଆଉ ଏଇଟା ଦେଖୁନ୍ ଲାଇନ୍ ତାର, ହଁ ଦେଖ କେନ୍ତା ଲାଗଲା ଦେଖ, ଏଇଟା ପୁରା ତିନିଟା। ତ ଏନେ ପୁରା ଗଛ ଦେଖ ହେ ସାଇଜର ନା, ପୁରା ହେ ସାଇଜର, ହେଥିଲାଗି ପୁରା ଲାଗିଗଲା, ବଁ କଲା, ବରାଟ କଲା। ମୁଇଁ ଥିନି କୁଆଁରେ ଆଉ ଚମକି କରି ଆଇନି। ବସିକରି ମୋବାଇଲ୍ ଦେଖୁଥିନି, ମୋଟର ଚଲୁଥିଲା, ଆଉ କାଁ ଥିଲି ମୋଟର ଚଲା ହେଇଥିଲା, ଆଉ ଯେନ୍ତା କି ଡାଇରେକ୍ଟ ବଁ କଲା, ବଁ କଲା, ଲାଇନ୍ ବି ପଲେଇଗଲା, ମାନେ ମୋଟରଟା ବନ୍ଦ ହେଇଗଲା। ତ ସେଥିଲାଗି ମୁଇଁ ସିଧା ଦେଖବାର୍ ଲାଗି ପଲେଇ ଆଇନି। ଆଉ ଯଦି ଲାଇନ୍ ଥିତା ଦେଖିଥିନି ବୋଲେ ତ ପ୍ରୋବ୍ଲେମ୍ ହେ ଗାଇସ୍, ବିପଦ ହେ। ତ ମୋଟର ବି ବନ୍ଦ ହେଲା ଯେ ସୁର ପାନି ଆନି ଚେକ୍ କନି, ଲାଇନ୍ ବି ପଲେଇଗଲା। ତ ସେଥିଲାଗି ଆନି ଦେଖିନି। ତ ଏଇ ଡେଣ୍ଟା ଲାଗଲା ପୁରା ଖତରା, ପୁରା ଭଁ ବ୍ରାଟ କଲା। ଲାଇନ୍ର ବ୍ଲାଷ୍ଟିଂ ତ କେନ୍ତା ସେ ତମେ ଜାଣିଥିବ। ପାଟା ଲାଗିଛେ ଢେର, ପୁରା ତିନିଟା ଲାଗଲା ହେନ୍ତା ଲାଗୁଛେ ସାୟଦ, ନାହେଲେ ହେତେ ନି ଗଡ଼ି ଯିବାର କଥା। ମୁଇଁ ତ ଲାଇନମ୍ୟାନ୍କେ କଲ୍ କରିଦେନି ଡାଇରେକ୍ଟଲି, ତ ଲାଇନମ୍ୟାନ୍ ମାନେ କଣ୍ଟାକ୍ଟ ଅଛି, ତ କଲ୍ କରିଦେନି, ସେ ସିଧା ଆଉ ଫଟୋ ବି ପଠେଇଦେବେ ବୋଇଲେ, ତ ଫଟୋ ପଠେଇଦେନି। ଆଉ ତାପରେ ଲାଇନମ୍ୟାନ୍ ମାନେ ଏବେ ଯିବେ ବୋଲିକିନା କହିଲେ। ତ ଇନେ ବିପଦ କାଏଁ, ଗଛ ଖୁଟି ଆଡ଼େ ଅଲଗା ମାନେ ବି ବନ୍ଧା ହେଇଛେ ସେନେ, ତ ସେଥିଲାଗି ବୋଲିକିନା ନିହାତି କାଟଲେ ଯେ ଇଆଡ଼େ ଖେତରେ ବି ପଡ଼ିଯିବା। ଏଇଟା ଏନ୍ତା ବି ତ ଥରେ ପଡ଼ଲା ନ, ଥରେ ସେନେ ଯେନ୍ତା ଫଲସା ଗଛ ଥିଲା, ସେଇଟା ଯେନ୍ତା ଭନା ଦେଖୁଛେ, ଏନେ ଫଲସା ଥିଲା, ପଡ଼ିଗଲା, ଧୁଲି ଯାଇଛେ ଦେଖିନ, ତାର ପୁରା ତଲକେ ପଲେଇ ଆସିଛେ। ଉପରିଟା ଯେନ୍ ଅଛି ହେଥିର୍ ସାଇଜର ରହବାର କଥା, ଦେଖ କେତେ ତଲକେ ପଲେଇ ଆସିଛେ, ଯେନ୍ତା ଟ୍ରାକ୍ଟର ବେଲେ ମୁଡ଼େ ବାଜବା ଭଳିଆ ଦେଖିନ, ବହୁତ ପୁରା ପାଖେ ଅଛି। ତ ଥରେ ତ ଛିଡ଼ଲାନ ଏଇଟା, ଇତାର ସାଙ୍ଗେ ଦୁଇଟା ଛିଡ଼ି ଯିବା। ଗଛ ନି କାଟଲେ ବୋଲେ ତ ସେଥିଲାଗି ଏଖା ଆଉ ବିପଦ ହେ, ତ ଏଟାକେ ନି ଏଖା ରହବାର କଥା, ତ ସେଥିଲାଗି ଲାଇନମ୍ୟାନ୍ ମାନକେ କଲ୍ କରିଦେଇଛେଁ, ତ ଆଇବେ ନିହାତି ଏଖା କାଟବେ, ତ ଫଟୋ ଫୁଟା ବି ପଠେଇ ଦେଇଛେଁ, ଖାଲି କଥାବାର୍ତ୍ତା ହେବେ ଆଉ ଆସବେ, ଆସଲେ ମୁଇଁ ତମକୁ ଦେଖାମି କେନ୍ତା ଗଛ କାଟବେ। ତ ଫାଇନାଲି ଗାଇସ୍, ଲାଇନମ୍ୟାନ୍ ମାନେ ଆସିଗଲେ, ଆଉ ଲାଇନମ୍ୟାନ୍ ମାନେ ଆସିକିନା ଯେନ୍ତା କି କାମଟା କମ୍ପ୍ଲିଟ୍ କରିଦେଲେ, ଯେନ୍ତା କହୁଥିଲି କି ଗଛ ଲାଗିଛେ ବୋଲିକିନା, ମାନେ ଲାଇନ୍ ତାରଟା ଗଛ ଲାଗୁଛେ ବୋଲିକିନା କହୁଥିଲି। ଦେଖ ସେ ଗଛ ଯେନ୍ତା କି ଇନେ ଲାଗୁଥିଲା ନା, ମୁଇଁ ତମକୁ ଇନେ ଦେଖେଇ ଦେଇଥିଲି, ଦେଖ ଏଦିନ ଗଛ ପୁରା ଲାଗୁଥିଲା, ହେଟା ଯେନ୍ ଗଛ ଅଛେ ଲେକିନ୍ 2-4 ଫୁଟ ଉପରକେ ଅଛେ, ଏଇଟା ଯେନ୍ ପୁରା ଗଛ ପୁରା ଲେଦି ହଉଥିଲା। ଆଉ ଦେଖିନ ଏଇଟା ସେ ଗଛ ଯେନ୍ତା କି ହାଣି ହୁଣା କରି ପକେଇଦେଲେ ନ, ଆଉ ତାର ସାଙ୍ଗେ ଗୋଟେ ଲିମ୍ବ ଗୋଟେ ଛୋଟ ଥିଲା, ସେଟା ହାଣି ଦେଲେ। ଦେଖ ଦେଖ, ପୁରା ହାଣି ହୁଣା ପକେଇଦେଲେ ନ, ଲାଇନମ୍ୟାନ୍ ଆସିକିନା ଯେନ୍ତା କରି ପକଉ ଲେକିନ୍ ପକେଇଦେଲେ ନ। ତ ମୁକ୍ତି। ଡର ରହେସି ଗାଇସ୍, ଗଛଟା ଛିଉଁଛେ ବୋଲେ ଗଛ ପାଖେ ଆବ, ବାଇଚାନ୍ସ ଗଛକେ ଧରିଦେଲେ କାଣା କରେଣ୍ଟ ଲାଗିଗଲେ ସେଟା ଟିକେ ଡର ଥିସି। କାର୍ ବିପଦ ଆପଦରେ ମାନେ ମଉତ୍ ସାଙ୍ଗେ ଖେଲବାର୍ ଅଛେ, ମରବାର୍ ସାଙ୍ଗେ ଖେଲବାର୍ ଅଛେ। ତ ମୁଇଁ କଲ୍ କଲାକେ ତ ମାନେ କଲ୍ କରିଦେନି, ତ ଯେହେତୁ ଏଇଥିଲେ ଆସଲେ ଆଉ ଫଟୋ ଫୁଟା ବି ପଠେଇଦେଲା କି ଏଇଟା କମ୍ପ୍ଲିଟ୍ କରିଲେ, ନାହେଲେ ଡାଉଟ୍ ଥିସି ନା, ସେ ଲୋକଟା ଆସନ୍ ନାଇଁ। ଅର୍ ଗାଇସ୍, ଦେଖିନ ଗଛ ତ କାଟବାଟା କଟା ହେଲା, ଦେଖ କେନ୍ତା ପୁଡ଼ିଛେ, ଦେଖ କଞ୍ଚା ଗଛ ଦେଖ କେନ୍ତା ପୁଡ଼ିଛେ, ଦେଖ ଏଇଟା ପୁଡ଼ିଛେ, ଆଉ ଦେଖ ଏଇଟା ବି ପୁଡ଼ି ଯାଇଛେ, ଦେଖ କେନ୍ତା ପୁଡ଼ିଛେ, ଦେଖ କଞ୍ଚା ଗଛ ଗାଇସ୍, ଦେଖ ଏଇଟା କଞ୍ଚା ଅଛେ, ଦେଖ ପତର ଅଛେ ଇଆଡ଼େ, ଦେଖ ଇଆଡ଼େ ବି ଦେଖ କେନ୍ତା ପୁଡ଼ିଛେ। ଆଉ ଦେଖିନ ଏଇଟା ମାନେ ଲାଇନ୍ କେନ୍ତା ନି ଲାଗିଛେ ଭାବ, ଦେଖ ଏଇଟା ପୁଡ଼ି ଯାଇଛେ କୁଲକୁଲା। ସାଉଣ୍ଡଟା ତ ଖତରା ହେ, ବଁ ବଁ କରି ପୁରା ବଡ଼ାଟ କଲା। ମୁଇଁ ଚୁଆଁରେ ବସିଥିନି, ଚମକି ପଡ଼ନି, ହେତେ ସ୍ପିଡ୍ ପୁରା ସାଉଣ୍ଡ ହେଲା। ଆର୍ କାଣା ରହବା, ଏଇଟା ଯେନ୍ତାଟା ତାହେଲେ ଜୁଏ ଜଲି ଯାସି ପୁରା, କଞ୍ଚା ଗଛ ଜାଣା ଲାଗୁ ପୁରା ଜୁଏ ଜଲି ଯାସି ଲାଇନ୍ ହେନ୍ତା। ତ ଫାଇନାଲି କମ୍ପ୍ଲିଟ୍ ହେଇଗଲା କାମ, ଡର ଥିଲା ଯେନ୍ଟା କି ସେଟା କମ୍ପ୍ଲିଟ୍ ହେଇଗଲା। ଗାଇସ୍, ଦେଖିନ ଏଟା ଯେନ୍ ଧାନ ଲୋଡ୍ କରିଛନ୍, ଟୋଟାଲ 100 ପ୍ଲସ୍ ଅଛେ। ଅର୍ ଗାଇସ୍, ଯେନ୍ଟା କି ପଲେଇ ଆଇଛନ୍ ଟୋଟାଲ ମିଲ୍‌କେ। ସେଟା ତ ଧାନ ତ ଆସିଛେ, ଲେକିନ୍ ହେଲା ବେଲକେ ସକାଲେ ବହୁତ ସ୍ପିଡ୍ ବର୍ଷା ହେଲା ଦେଖିନ। ତ ପଲେଇଥିନୁ ଘରକେ ଏବେ ଆନୁ। ଆଉ ଧାନଟା ସେଫ୍ଟିରେ ଥିଲା, କାଏଁ ବୋଇଲେ ପାଲ୍ ଦାବିଥିନୁ ନା, ଦେଖ ପାଲ୍ ଇଆଡ଼େ ଅଛେ। ଅର୍ ଗାଇସ୍, ଏଟା ଜେଙ୍ଗା ମିଲ୍‌କେ ଡାଇରେକ୍ଟ ଦେଖ, ମୁଇଁ ମିଲ୍ ସାମନାରେ ଅଛେ, ଗାଡ଼ି ଏଣ୍ଟ୍ରି ନି ହେବାର୍ ତାଲି, ରିସିପ୍ଟଟା ତାକେ ଦେଇ ଦେଇଛେ, ମୁଇଁ ଧରା ନାଲେ ଦେଖେଇ ଦେଇଥି। ତ ଏଟା ଧାନକେ ଯିମା ମଣ୍ଡି, ତାର ବିକ୍ରି ହେବା। ମାନେ ଗାଇସ୍, ଚାଷ କରବ, ମେନ୍ଟା ହଉଛେ ଯେନ୍ଟା ଚାଷ କରିକିନା ବେଚଲେ ଯେ ଏକା ଶାନ୍ତି ମିଲସେ, ନା ତ ନାଇଁ। ଫାଇନାଲି ଗାଇସ୍, ଯେନ୍ କାମରେ ଆଇଥିନୁ ସେ କାମଟା କମ୍ପ୍ଲିଟ୍ ହେଇଗଲା। ତ ଧାନ ବେଚବାର୍ ଲାଗି ଆଇଥିନୁ, ଦେଖିନ ଧାନ ଗାଡ଼ିଟା ଫାଇନାଲି ଖାଲି ହେଇଗଲା। ଆଉ ବର୍ତ୍ତମାନ ଆମେ ବାହାରିଛେ ଘର। ତ ଯେହେତୁ କାମ କମ୍ପ୍ଲିଟ୍ ହେଇଗଲା, ଇଏ ରହେଲା ଗାଇସ୍, ଏଇଟା ହଉଛେ ସ୍ଲିପ୍। ତ ଏଇଟା ଯେନ୍ତା ସ୍ଲିପ୍ ମିଲିଗଲା। ଅର୍ ଗାଇସ୍, ଚାଲନୁ। ବଲଗା ବଲ ଗାଡ଼ି ବାହାରଲା, ନାହେଲେ ଏଇ ସାଇଡ୍ ଦେଖ ଗାଡ଼ି, ଆଉ ପଛଆଡ଼େ ବି ଅଛେ ଗାଡ଼ି, ଆଉ ଇଆଡ଼େ ଦେଖିନିଅ, ଇଆଡ଼େ ବି କେତେଟା ଗାଡ଼ି। ବାପରେ, ପଛେ ଆଇଥିଲେ କେତେ ଲେଟ୍ ନି ଲାଗିଥିତା। ତ ଫାଇନାଲି ହେଇଗଲା ଗାଇସ୍, ସକାଲ ସକାଲ ଆସଲା ମୁଡ଼ୁ ଗାଡ଼ିଟା ବାହାରି ଗଲା। ଫାଇନାଲି କାମଟା କମ୍ପ୍ଲିଟ୍ ହେଇଗଲା ସେନଟା। ଆଉ ଗାଇସ୍, ଏବେ ମୁଇଁ ପଲେଇ ଆସେ ଖେତ୍, ଆଉ ଦେଖିନିଅ ଟହିଆଟା ବୋହିଛେ, ଆଉ କାମରେ ଲାଗି ପଡ଼ିଛେ। କାଁ ହେଲା ଯେ ବୋଇଲେ ଖେତରେ କଲା କାଙ୍ଗି ଯୁଆ ହେଇଛେ, ଯେନ୍ଟା କି ଗଛ ଖୁଟ ଗାଡ଼ବାର ପଡ଼ିଛେ, ମାନେ ରେଞ୍ଚ। ଆର୍ ଆମର ଘରେ କେନ୍ତା କାମରେ ଲାଗିଛନ୍ ଗାଇସ୍, ପୁରା ତିନି ଲୋକ। ତ ମୁଇଁ ତମକୁ ଦେଖେଇ ଦେମି ଏଇ ସାଇଡ୍ରେ। ଗାଇସ୍, ଯେନ୍ଟା କି ଭାଉଜ ମାନେ ଦଉଛନ୍ ପାଏନ୍, ଆଉ ମୋର୍ ବହିନ ଯେନ୍ତା ଦୁହରୁଛେ, ପାଏନ୍ ଦୁହରୁଛେ, ଭାଉଜ ମାନେ ପାଏନ୍ ଦଉଛନ୍, ଆଉ ମା ଯେନ୍ଟା କି ରେଞ୍ଚ ଗାଡୁଛେ, ଯେନ୍ଟା କି ଇଟା ରେଞ୍ଚ କହେସନ୍, ଇଟାକେ ରେଞ୍ଚ ଗଡ଼ା ହଉଛେ। ଆଉ ମୁଇଁ ଟହିଆ ଦେଇକରି ରେଞ୍ଚ ଛେଦୁଛେ ବୋଲେ ତ, ଆଉ ଦେଖ, ଏଇଟା ତ ସେ ଟହିଆ, ଆଉ ଏଇଟା ରେଞ୍ଚ ଛେଦୁଛେ, ଏଇଟା ଗୁଟେ ଛେଦନି ନ, ଆଉ ଯେନ୍ଟା କି ଏଇଟା ଗୁଟେ ଛେଦମି, ମାନେ ଏଇଟା ମତେ ମିଲିଛେ ଇ ଡ୍ୟୁଟି। ମାନେ ଯେନ୍ତା କି ରାନ୍ଧ ଛେଦବା ଡ୍ୟୁଟି ମତେ ମିଲିଛେ, ଆର୍ ବାକି ଲୋକ୍ ବାକି କାମ, ମାନେ ସବେ ସବକର କାମରେ ଲାଗିଛେ, ମାନେ କିଏ ଫୁରସତରେ ନାଇଁ। ଖେତରେ ଜଗା ହେଇଛେ ବୋଲେ ଏଟା ଦେଖିନିଅ, ଇନେ ଜଗା ହେଇଛେ ଏତିଟା କରଲା, ଯେନ୍ତା କି ଆଗୁ ଗଡ଼ା ହେଇଥିଲା ରାଞ୍ଜ, ଆଉ ଦେଖ ବହୁତ ଟେ ଚଢ଼ଲାନ ଉପରକେ, ଆଧା କେନ୍ତା ଚଢ଼ି ଯିବାର ଉପରକେ। ଆଉ ଇଆଡ଼େ ଯେନ୍ତା ଜଗା ହେଇଛେ କାକେର, ତ ଏଇଟା ଯେନ୍ତା ଲହନି ଚଢ଼ା ତାଲି ଦେଖ, ଟୋଟାଲ ଚଢ଼ା କାକେର, ମାନେ କାକେର ଯେନ୍ତା କି ଲହନି ଚଢ଼ା, ଆଉ ଯେନ୍ତା କି କରଲା କହି ବୋଲେ ଏଇଟା ଦେଖ ବହୁତ ଚଢ଼ଲାନ ଉପରକେ। ପଲେଇ ଆସିଲି ମୁଇଁ ଘଣ୍ଟାପଡ଼ା କାଁ ଯେ ବୋଲେ ସର୍ଭିସିଂ କରବାର୍ ଲାଗି, ଆର୍ ଯେନ୍ତା କି ଇନେ ଆସିଛେଁ ତ ଇନେ ମୁଇଁ ଯେନ୍ତା ସର୍ଭିସିଂ ନି କରେ, କାଁ ହେଲା ଯେ ଦେଖିନିଅ କାଁଟା। ଇନେ ଦେଖ, ମତଲବ ପାନା ଚିହ୍ନା ହେଲାନ, ମାନେ ସର୍ଭିସିଂ 5000 ଦେଇଥିଲା, ଆଉ ମୁଇଁ ଚଲେଇ ଦେନି ନା 6075, ମାନେ ଓଭର ଚଲେଇ ଦେନି ନା। ତ ସର୍ଭିସିଂ କରବାର ଅଛେ ସୋରୁମରେ, ତ ଇନେ ନି କରେ, କାଁ ହେଲା ଯେ ବୋଲେ ଦେଖ, ମିଟ୍ ମିଟ୍ କରସି, ମିଟ୍ ମିଟ୍ କରିକିନା ଫିର୍ ବି ବୋଲେ ଅଟୋ ରହିଗଲାନ, ମାନେ ଦେଖିନ ପାନା ଚିହ୍ନାଟା ପୁରା ଅଟୋମେଟିକ୍ ରହେଲାନ। ଇଟା ଯେନ୍ତା କି ପୁରା ମେଟବାର ଅଛେ ସର୍ଭିସିଂ କଲେ। ତ ଆସିଛେଁ, ସୋରୁମଟା ଅଛେ ସେ ସାଇଡ୍, ତ ସର୍ଭିସିଂ କରମି, ତ ମୁଇଁ ତମକୁ ଦେଖାମି ପରେ, ତ ଗାଡ଼ିକେ ନେଲା ପରେ। ଦେଖିନି ଏତି, ଆଉ ଏବେ 10 ମରା ହେଇଛେ, ସେଥିର୍ଲାଗି 10 ଚିହ୍ନା ଦେଖ। ତ ଗାଇସ୍, ବହୁତ ପୁରା 5ରୁ 6 ମାନେ କେତେ ଚଲଲା ଦେଖ, ମାନେ 1075 ज्यादा ଚଲଲା ନା। ଆସିଥିନି ସୋରୁମକେ ଦେଖିନ, ଏବେ ତକ୍ ନି ଖୁଲବା ହୋଣ୍ଡା ସୋରୁମ, ଆର୍ ସିଆଡ଼େ ଅଛେ ହିରୋ ସୋରୁମ, ଇଆଡ଼େ ବି ଖୁଲବା ନି ତାଲେ। ଆଉ ମୁଇଁ ଯେ ଅଟକିଛେଁ କେତେବେଲକେ ପାନା ଚିହ୍ନାଟା ମେଟବା ବୋଲିକିନି, ପାନା ଚିହ୍ନାଟା କେତେବେଲକେ ମେଟବା ବୋଲିକିନା। ଆଜି ତ ଖୁଲବେ କି ନି ଖୁଲନ୍ ଯେ ମୁଇଁ କନଫର୍ମ ବି ନାଇଁ ନା, କାହିଁ ଯେ ବୋଲେ ମୁଇଁ ଆର୍ ଥୋଡ଼ି ନା ଜାନିଛେଁ ଖୁଲବା କି ନି ଖୁଲେ ଯେ, ବଟ୍ ଦେଖମା ଆର୍ ଟିକେ ଅଟକିମା, କାଁ ଯେ ବୋଲେ ଆଉ ଗୁଟେ ଗାଡ଼ି ଯେନ୍ତା କି ଏନେ ସଜାଉଛେ ଗ୍ୟାରେଜରେ, ତ ସେଟା ଯଦି ରିପେୟାରିଂ ହେଲେ ତ ଭଲ୍ କଥା, ନାହେଲେ ପଲାମା ଆଉ ଗୁଟେ କେନେ ସୋରୁମରେ, ମାନେ ସର୍ଭିସିଂ କରିନେମା। ଆଉ ସର୍ଭିସିଂ ନି କଲେ ନି ଚଲେ, କାଏଁ ଗାଡ଼ି ବସି କାନି ହୁଏ, କାଏଁ ଓଭର ଯେନ୍ତା କି 1000 କିଲୋମିଟର ବସି ଦେନୁ ନା, ତ ସେଥିର୍ ଲାଗି ତ ନିହାତି ସର୍ଭିସିଂ କଲେ ଯେ। ବାଇ ଚାନ୍ସ ଗାଡ଼ି କାଣା ମାନେ ସାଉଣ୍ଡ ସୁନା ବାହାରିଲା ବୋଲେ ଟିକେ ଟେନସନ୍ ଲାଗ୍ସି। ତ ଛାଡ଼, ତ ୱେଟିଂରେ ରହମା, କେତେବେଲକେ ଖୁଲବା ଯେ ଦେଖୁଁ ସୋରୁମଟା, ନାହେଲେ ଦୁକାନ ତ ନି କରେ, ଲେକିନ୍ ବାକି ସୋରୁମରେ ଏକା କରମି, କାଏଁ ନୂଆ ଗାଡ଼ି। ଲେଖା ଯେନ୍ତା କି ସୋରୁମଟା ଖୁଲିଗଲା, ମୁଇଁ ସେନା ବଟ୍ ତମକୁ ଦେଖେଇ ନି ପାରନି, କାଁ ହେଲା ଯେ ବୋଲେ ତରବର ଥିନି। ଆଉ ସୋରୁମଟା ଯେନ୍ତା ଖୁଲଲା, ହୋଣ୍ଡା ସୋରୁମଟା, ତ ଡାଇରେକ୍ଟ ଆଇଲି, ଆଉ ତାପରେ ଯେନ୍ତା କି ସର୍ଭିସିଂ କାମଟା ଷ୍ଟାର୍ଟ କରିଦେନି, ଆଉ ସର୍ଭିସିଂଟା ଯେନ୍ତା ଫାଇନାଲି କମ୍ପ୍ଲିଟ୍ ହେଇଗଲା ନା। ଆଉ ମୁଇଁ ଯେନ୍ତା କି ଯାଉଥିନି ଅଧା ଧୁରେ, ଆଉ ମୁଇଁ ତମକୁ ଦେଖେଇ ଦେସି ମାନେ ସର୍ଭିସିଂଟା କମ୍ପ୍ଲିଟ୍ ହେଇଛେ କି ନି ହେବାର ବୋଲିକିନା। ସର୍ଭିସିଂଟା ତ କମ୍ପ୍ଲିଟ୍ ହେଇଗଲା, ଯେନ୍ତା କି ଦେଖିନ ୱାସିଂ ବି ହେଇଯାଇଛେ, ଗାଡ଼ି ଚକ୍ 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 ପୁରା ଦିଶଛେ, ମାନେ ସାଫ୍ କରାହେଇଛେ। ଲେକିନ୍ ଗାଇସ୍, ଇଟା ଯେନ୍ତା କି ମେଟେ ନି ଜାନଲା ହେ ନା, ମାନେ ଇଟା ଅଟୋମେଟିକ୍ ମେଟବା ବୋଲା, ଲେକିନ୍ ମେଟବା କି ନି ମେଟେ କହି ନି ପାରେ, ଲେକିନ୍ ଏବେ ପାନା ଚିହ୍ନା ଅଛେ ତାଲି, ଲେକିନ୍ ସର୍ଭିସିଂଟା କମ୍ପ୍ଲିଟ୍ ହେଇଛେ। ଆଉ ଦେଖ କେତେ ଚଲିଛେ ଦେଖ, 6868 ଚଲଲାନ। ହେନ୍ତି ପୁରା ଚଲିଛେ। ତ ଏଟା ଯେନ୍ତା ନି ମେଟବାର ତାଲେ, ଲେକିନ୍ ମେଟବା ବୋଲୁଛେ। ତ ଦେଖମା ମେଟବା କି ନି ମେଟବା, ମୁଇଁ ପରେ ତମକୁ ଦେଖାମି। ଯେନ୍ କାମେ ଯାଇଥିଲି ସେ କାମଟା ତ ଫାଇନାଲି କମ୍ପ୍ଲିଟ୍ ହେଇଗଲା ଏଣ୍ଡ ସର୍ଭିସିଂଟା ବି କମ୍ପ୍ଲିଟ୍ ହେଇଗଲା। ତ ଗାଡ଼ି ଏବେ ରହେଲା ସୁରକ୍ଷିତ। ତ ଚାଲ ଯିମା ଘର୍। ତମକୁ ଯେନ୍ କହିଥିଲି ତ ସର୍ଭିସିଂ କଲେ, ସର୍ଭିସିଂ କଲା ପରେ ଯେ ରନିଂ ହେଲେ ଯେ କଟବା ବୋଲି, ଲେକିନ୍ କା ସେଟା ନାଇଁ କଟି, ମାନେ ଗୁଟେ ସେଟିଂଟେ କରବାର ପଡ଼ଲା ଯେନ୍ତା କି ପାନାଟା, ଆଉ ଯେନ୍ତା କି ଫାଇନାଲି କା ସେ କାମଟା ଯେନ୍ତା କମ୍ପ୍ଲିଟ୍ ହେଇଛେ, ତ ସେଟିଂ ହେଇଛେ, ମାନେ ଫିର୍ ଡବଲ ସର୍ଭିସିଂ ବାଲା ଫିର୍ ଡବଲ ପାନା ହେବା, ଲେକିନ୍ ଏବେ ବର୍ତ୍ତମାନ ପାନାଟା ମିଟି ଗଲା ନା, ପାନା ଚିହ୍ନାଟା ଯେନ୍ ରହେସି, ତ ମୁଇଁ ତମକୁ ଦେଖେଇ ଦଉଛେଁ, ମାନେ ଏବେ କେନ୍ତା ଅଲଗା ଦିଶଛି ଗାଡ଼ି। ହର ରହ, ଚାବି ପହେଲା ପଛେ ଅନ୍ କର, ଅନ୍ ହେଲା, ମୁଇଁ ତମକୁ ଦେଖେଇଦେମି। ଦେଖ, ବର୍ତ୍ତମାନ ଏଟା ପାନା ଚିହ୍ନା ଇନେ ଥିଲା, ଯେନ୍ତା କି ଇନେ ଥିଲା ପାନା ଚିହ୍ନା, ଆଉ ତ ଏବେ ନାଇନ ବର୍ତ୍ତମାନ ଦେଖ। ତ ଖତମ୍ ହେଇଗଲା, ମାନେ ସେଟିଂ କରା ପଡ଼ଲା। ଚିହ୍ନାଟା ଫାଇନାଲି ମେଟିଂ ଗଲା। ତାପରେ କହି ବୋଲେ ନି ସର୍ଭିସିଂ ଅଛେ ଦେଖିନିଅ 6000, ମାନେ 5000 ଥିଲା ଟାର୍ଗେଟ, 6000 ହେଇଗଲାନ। ତ 10,000ରୁ 10,500 ଭିତରେ ଫି ହେବା ସର୍ଭିସିଂ, ଯେନ୍ତା କି 3 ନମ୍ବର ସର୍ଭିସିଂ ହେବା, ନ୍ୟୁ ବାଇକ୍ର 3 ନମ୍ବର ସର୍ଭିସିଂ। ତ ଚାବିଟା ଅଫ୍ ଥାଉ, କାଁ କରି ଅନ୍ ଥିବା। କାମଟା ତ କମ୍ପ୍ଲିଟ୍ ହେଇଗଲା, ଯେନ୍ କାମଟା କହିଥିନି, ତ ଟିକେ ଶାନ୍ତି ମିଲା। କାଁ ବୋଇଲେ ଏବେ ଗାଡ଼ି ଯେତେ ରନିଂ ହେଲା, ନୋ ଟେନସନ୍, ନାହେଲେ ମାନେ ଖରାପ ହେବାର ଚାନ୍ସ ଥିଲା। ତ ବର୍ତ୍ତମାନ ସର୍ଭିସିଂ କାମଟା ଯେନ୍ଟା କହିଥିଲି, ସେଟା ବି ସକ୍ସେସ୍ ହେଇଗଲା। ଗାଇସ୍, କିଛି କହେବାର ଆଗରୁ ନିଏ, ତ କିଛି ଦିନ ହେଲା କାମରେ ବିଜି ରହିବାର ପଡୁଛେ, ତ ଭଲସେ ବ୍ଲଗ୍ ବି ନି ଆନି ହେବା। ତ ଗାଇସ୍, ଆଜିର ବ୍ଲଗ୍ କି ନ ଫିଲହାଲ ଲାଗି କମ୍ ତ ଛୋଟିଆ ବ୍ଲଗ୍ ହେଇଥିବା, ଲେକିନ୍ ଗାଇସ୍, ତ ଭିଡ଼ିଓଟା କର୍ମା ନା ଇନେ ଏଣ୍ଡ। ତ କେନ୍ତା ଲାଗଲା ଯେ ଗାଇସ୍, ଟିକେ କମେଣ୍ଟ କହେବ, ଆଉ ଭଲ୍ ଲାଗିଥିଲା ଲାଇକ୍ କରି ପକାବ, ଆଉ ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଦେଖା ହମା ଗୋଟେ କିଛି ଆଉ ଏନ୍ତା ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗ୍ରେ ଗାଇସ୍। तब तक के लिए बाय बाय।